ହ୍ୟାଲୋ ଗାଏ, ନମସ୍କାର। ମୋର୍ ଆଉ ଗୁଟେ ମିନି ବ୍ଲଗ୍କେ ମୁଇଁ ସ୍ୱାଗତ କରୁଛେଁ। ତ ଆଏଜ୍ ଦେଖଉଛେଁ ମୁଇଁ ଆମର୍ ଗାଁ ଡ୍ରେନ୍। ଲାଇନ୍ରେ ରହ। ଇଟା ହଉଛେ ଆମର୍ ଗାଁ ଏଣ୍ଟ୍ରାନ୍ସଟା। ଗାଁର୍ ସବୁ ପାଏନ୍ ପୁରା ନିକେ ଆସୁଛେ ଇଟା। ଇଟା ଗାଁ ବାଲି ନାଲା, ଯେନ୍ଟାକି ସମସ୍ତେ ସପ୍ଲାଏ ପାଏନ୍ ପାଉଛନ୍। ସପ୍ଲାଏ ପାଏନ୍ ପାଇଲା ପରେ କିଏ ତମେ କଣ୍ଟ୍ରୋଲ ନାଇଁ ରଖବାର୍, ଆଉ ସମସ୍ତେ ପୁରା ସେ ପାଏନ୍ ଛିନଲା ପରେ ପାଇପ୍କେ ଖୁଲିକି ଛାଡ଼ି ଦଉଛନ୍, ଯାଦ୍ୱାରା କି ଆସିକିରି ଗାଁର ଗାଁ ମୁଣ୍ଡ ଡ୍ରେନ୍ଟେ ଆସିଯାଇଛେ, ଏଇଟା କେନାଲ୍ ବୋଲସନ୍। ସେନ ସବୁ ଅଲିଆ ଆବର୍ଜନା ପାଏନ୍, ସବୁ ଘରର ଗାଧଲା ପାଧଲା ପାଏନ୍ ସବୁ ସେ ଜାଗାରେ ଏଇଟା ଛାଡ଼ା ପଡୁଛେ, ବୁଝିଲେ କି ନି? ସବୁ ଛାଡ଼ି ଦଉଛନ୍ ଏଇଟା। ଯେନ୍ଟାକି କିଏ ଏଡ଼େ ବଡ଼ ଗାଁଟେ, ତିନିଟା ୱାର୍ଡ଼ ଆମର୍ ଗାଁଟା, କେହି ସଫା ଟିକେ କରି ନାଇଁ ଆସନ୍। ଲେକିନ୍ ସମସ୍ତେ ପାଏନ୍ ଛାଡ଼ବେ, ତ ସମସ୍ତେ କରୁନ୍ ନା କରୁନ୍, ସେଟା କହି ନାଇଁ ପାରେ କିଛି। ବାକି ଏଇଟା ମୁଇଁ ଦେଖୁନ୍, ମତେ ଭଲ୍ ନାଇଁ ଲାଗ୍ଲା। ମୋର୍ ଛୁଆ ପୁଆ ସମସ୍ତେ ଅଛନ୍, ବାହାରେ ଖେଲୁଛନ୍ ସମସ୍ତେ, ଆମର୍ ପୁତୁରା ଛୁଆମାନେ ସଭେ ଅଛନ୍। ତ ମୋର୍ ଇଚ୍ଛା ଲାଗଲା ମୋର୍ କରବାର୍ ଲାଗି, ତ ମୁଇଁ କରୁଛେଁ। ଯଦି ଏନ୍ତା ମୋର୍ ଭିଡ଼ିଓ ସବୁ ଭଲ୍ ଲାଗ୍ଲା, ତ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କରିଦେବ। ଆଉ ଏନ୍ତା କାମ୍ ମାନେ ଯାହାକେ ପସନ୍ଦ ଲାଗୁଛେ, ସେ ଟିକେ ସେୟାର କରିଦେବ ଟିକେ। ତ ଏନ୍ତା କିଛି ବି ଲୋକ୍ ଅଛନ୍ ଯେ କି ସହି ବି ନା ପାରନ୍, ପାଖେ ପାଖେ ଥିଲେ ବି ନାଇଁ ସେମାନେ। ଦେଖୁଥିବ, ଏଇଟା ସଫା କରୁଛେଁ, ଫିର୍ ବି ଲୁକେ ଆମ ଡୁଲି କାହିଁ ଫିକୁଛେ ବୋଲି କହୁଛନ୍। ହେଲେ ମୁଇଁ ଡୁଲିକେ ନା ଫିକା, ମୁଇଁ ସାଇଡ଼୍ରେ କରିଦଉଛେଁ। ଲେକିନ୍ ଭଲ୍ କାମ୍ କେହି ନା କରନ୍, ଭଲ୍ କାମ୍ କଲେ କି ସହି ବି ନା ପାରନ୍। ଦେଖ, ଲାଷ୍ଟ ତକ୍ ବନେଇବା। ଯେନ୍ଟାକି ପୁରା ବହୁତ କେଚଡ଼ା ହେଇଥିଲା, ସଫା ତ କରି କେହି ନା ପାରନ୍। ତ ମୁଇଁ ଭାବଲି ନିଜେ ନିଜେ ସଫା କରବା ଟିକେ ବୋଲିକିରି, କାଁ କରି ଏ ଡ୍ରେନ୍ଟା ମୋର୍ ଘର୍ ପାଖେ ହିଁ ଯାଇଛେ, ତ ଗାଁ ବାଲେ କେ ସଫା କରି ନାଇଁ ଆସନ୍। ସମସ୍ତଙ୍କୁ ସପ୍ଲାଏ ପାଏନ୍ ଦିଆ ହଉଛେ, ଲେକିନ୍ ସପ୍ଲାଏ ପାଏନ୍ ସମସ୍ତେ ୟୁଜ୍ କରୁଛନ୍, ଲେକିନ୍ ଯେତ୍କି ୟୁଜ୍ କରୁଛନ୍ ସେତ୍କି ୟୁଜ୍ କରତେ, ଲେକିନ୍ ଅତ୍କା ପାଏନ୍ ଛାଡ଼ି ଦଉଛନ୍, ଯେନ୍ଟାକି ଗାଁ ଭିତରକୁ ସେ ପାଏନ୍ଟା ପଲେଇ ଆସୁଛେ। ଆର୍ ଯଦ୍ୱାରା ଆସିକି ସେ ନାଲାଟା ଆମର୍ ଘର୍ ପାଖେ ହିଁ ଅଛେ ବୋଲି ସେ ଜମା ହଉଛେ। ଜମା ହେବା ଦ୍ୱାରା ସେ ପାଏନ୍ ଜମା ହେବା, କଦର୍ଯ୍ୟ ସବୁ ଆସ୍ବା, ଯାହା ଗାଁ ସବୁ ମଇଲା ମୁଇଲା, ଯାହା ସବୁ ପୁରା ଗାଧଲା ପାଧଲା ସବୁ କିଛି ପାଏନ୍ ସବୁ ରୋଡ଼େ ଛାଡ଼ି ଦଉଛନ୍ ପୁରା, ଯାହାଦ୍ୱାରା କି ବାଟରେ ଜମା ହଉଛେ, ସ୍ମେଲ୍ ବହୁତ ହଉଛେ, ଘରେ ରହି ବି ନାଇଁ ହେବା। ତ ସମସ୍ତଙ୍କୁ ମୋର୍ ରିକ୍ୱେଷ୍ଟ, ଯେହେତୁ ଗଭର୍ନମେଣ୍ଟ ସମସ୍ତଙ୍କୁ ପିଇବା ଲାଗି ପାଏନ୍ ଦେଇଛେ, ତ ଯେତ୍କି ଦରକାର ସେତ୍କି ପାଏନ୍ ବ୍ୟବହାର କର, ଅଯଥା ପାଏନ୍ ୱେଷ୍ଟ ନାଇଁ କର। ଜଲ ହିଁ ଜୀବନ, ଆପଣ ସମସ୍ତେ ଜାଣିଥିବେ। ଲେକିନ୍ ସେ ଜଲକେ ଆମେ ମିସୟୁଜ୍ କରୁଛୁ। ଏନ୍ତା ଜାଗାରେ ଆସି ଆମେ ଯେ ଜାଗାରେ ଦେଖ, ସେ ପୁରା ବେକାର ହେଇଯିବା, ସେ ଜାଗାରେ ଆମେ କେବେ ବ୍ୟବହାର ବି କରି ନାଇଁ ପାରେ ଜିନିଷକେ। ତ ଏନ ଗଛ ଖୁଟ୍ ବି ଅଛି, ସଫା କରି ପଡୁଛେ ମତେ ଏଇଟା। ତ ଏଇଟା ଗୋଟେ ଛୋଟିଆ ସୋସିଆଲ ମେସେଜ ଆଏ, ସମସ୍ତଙ୍କୁ ଆଗକେ ସେୟାର କର ଜିନିଷଟା। ସୋ ଫାଇନାଲି 2 ଘଣ୍ଟା ସଫା କଲା ପରେ ତମକୁ ଡ୍ରେନ୍ ଦେଖଉଛେ, କେନ୍ତା ହେଇ ଦେଖବ। ଆଉ ସମସ୍ତେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍ କର। ଆଉ ଏନ୍ତା କାମ ମାନେ ସମସ୍ତେ ଟିକେ ସୋସିଆଲ ୱାର୍କ କର ଟିକେ। ମୁଇଁ ତମକୁ ଦେଖଉଛେଁ ରହ। ଏଇଟା ଦେଖ, ସେ ରିଜଲ୍ଟ ଏଇଟା। କେହି ସଫା କରି ନା ବାହାରେ, 2 ଘଣ୍ଟା ମୁଇଁ ନିଜେ ସଫା କରୁଛେଁ ଏଇଟା। ଦେଖ, ଆମ ଛୁଆମାନେ ଖେଳୁଛନ୍ ଏଇଟା ସାଇଡ଼୍ରେ। ଇହାଦେ ପାଏନ୍ ପୁରା ଚିନ୍ତା ଯାଇ ପାରବା, ଯେତେ ପାଏନ୍ ଆସଲେ ବି। ତ ଏନ୍ତା ଏଇ ଭିଡ଼ିଓକେ ଟିକେ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କର ଆଉ ସେୟାର କର। ଏନ୍ତା ତ ସବୁ କାମ ତ ଆମେ ଗଭର୍ନମେଣ୍ଟ ଉପରେ ଛାଡ଼ି ବି ନା ପାରୁ, ତ କିଛି କିଛି ସୋସିଆଲ କାମ ଆମକୁ ବି କରବାକେ ପଡ଼ବା, ଯାହାଦ୍ୱାରା କି ଆମେ ସବୁ ଡ୍ରେନ୍ ଫ୍ରେନ୍ ସବୁ ସଫା କରି ପଡୁଛେ ଆମର୍। ଦେଖ, ଏଇଟା ମୋର୍ ପୁଅ, ଏଇଟା ବୁଲି ବୁଲି ଖାଉଛେ ଏଇଟା। ତ ଲାଇକ୍, ସେୟାର, ସବସ୍କ୍ରାଇବ୍, କମେଣ୍ଟ କର। ଜୟ ମା ସମଲେଇ, ଜୟ ହିନ୍ଦ।